Everyone, welcome back to my channel. I hope ତମେ ସବୁ ଭଲ୍ ଥିବ ଫ୍ରେଣ୍ଡ, ଆମେ ବି ଭଲ୍ ଅଛୁ ନା। ତ ଫ୍ରେଣ୍ଡ, ଭିଡ଼ିଓ ଭଲ୍ ଲାଗିଲେ ଭିଡ଼ିଓ ଗୁଟେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ଆର୍ ମୋ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବ। ତ ଗାଇଜ୍, ଗୁଡୁ ଦେଖ, ଆଜି ନୂଆ ଡ୍ରେସ୍ ଗୁଟେ ପିନ୍ଧିଛି। ରୁହ, ମୁଇଁ ଦେଖୁଛେଁ ଗୁଡୁକେ। ଭାଇ, ତୋକେ ନୂଆ ଡ୍ରେସ୍ କେ ଘିନିଦେଲା ଏଇଟା? ବଡ଼େ। ହୋ, ତୋର ବଡ଼େ ହର୍ ଘିନିଦେଲେ? ତା ତ ପୋଡ଼ା ପେ। ତୁଇ ବି ରାଖୀ ବାନ୍ଧଲୁ କି? ନା, ନନି ପିଲା, ତୁଇ ବି ରାଖୀ ବାନ୍ଧଲୁ ଯେ ତୋକେ ଘିନିଦେଲେ? ଓ, ନୂଆ ଡ୍ରେସ୍ ମିଲିଗଲା ନା ରେ? ଆର୍ ପୁରା ପେଣ୍ଟ ନେ? ଫୁଲ୍ ପେଣ୍ଟ ଇଟା? ଚାଲ୍ ତ କହ। ନା। ନୂଆଟା? ତୁଇ କେନ୍ଟା ଘିନିଦେବୁ? ମୁଇଁ ତ ଦେଇଥିଲି। ଜିତିଲୁ ତୁଇ? ଆର୍ କେନ୍ଟା ଦେଲେ ଖାଇବା ଲାଗି କହ? କେନ୍ଟା ଯେ ତୁଇ ଖେଲୁଆର ନି ଜାନୁ ହୋ? ନୂଆ ଡ୍ରେସ୍ ଭଲ୍ ଲାଗୁଛେ କେଁ? ଡ୍ରେସ୍ ଭଲ୍ ଲାଗଲା? ପସନ୍ଦ ଲାଗଲା କି ନି? ଭଲ୍ ଲାଗଲା? ଏ, ସରଦା ନାଇଁ ଥରେ। କେନ୍ତା ଅଛେ ସବେ ବଲ୍? କେନ୍ତା ଅଛେ ସବେ? ଦେଖ, ମୁଇଁ ନୂଆ ଡ୍ରେସ୍ ପିନ୍ଧିଛେଁ ବଲ୍। ମୁଇଁ ନୂଆ ଡ୍ରେସ୍ ପିନ୍ଧିଛେଁ। ଦେଖ, ମୋର୍ ଫେଭରାଇଟ୍ କଲର୍ ବଲ୍। କଲର୍। କଲର୍। ଫେଭରାଇଟ୍ କହି ନାଇଁ ଜାନବାର୍। ଆରୁ ଭିଡ଼ିଓକେ ଲାଇକ୍ କରିଦେବ ବଲ୍। ଭିଡ଼ିଓକେ ଲାଇକ୍ କରିଦେବ। ଆରୁ ସବସ୍କ୍ରାଇବ୍ କରିଦେବ। ସବସ୍କ୍ରାଇବ୍ କରିଦେବ। ତ ଫ୍ରେଣ୍ଡ, ଏବେ ହେଇଗଲା ନା ସନ୍ଧ୍ୟା, ଆଉ ମୁଇଁ ଖାଉଛେଁ ମୁଖ। କାହାର କାହାର ଫେଭରେଟ୍ କ୍ଷୀର୍ ମିଠା ମତେ କହେବ ହେଲା। ମୋର୍ ତ ଫେଭରେଟ୍ ଅଲଗା ମିଠା, ଫେଭରେଟ୍ ମିଠା। ଏବେ କେନ୍ତି ମୁଇଁ ଏଇଟା କଦଲୀ ଖାଇବି, କଦଲୀ। ଏବେ ମୁଇଁ ଏବେ ଖଲା ଆଡ଼େ ଯିବି, ମୋ କାମ ଗୋଟେ ଲାଗିଛି। ତମେମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ମୁଇଁ ତମମାନକେ ଦେଖାବି ନା ମୁଇଁ କେନେ ଯିବି ଯେ ହେଲା। ଆରୁ ଆଜି ତୁମେ କଲେଜ ନାଇଁ ଯିନ ଗାଇଜ୍? ଗୋଟେ ହାତେ କଦଲୀ ଛୁଲକା ବି ନି ପାରବା। ଆର୍ ମୋର୍ ଫେଭରେଟ୍ କଦଲୀ ବି। ଦେଖ, ଗୋଟେ ହାତେ। ଗାଇଜ୍, ତ ଫ୍ରେଣ୍ଡ, ଏବେ ହେଇଗଲା ନା ସନ୍ଧ୍ୟା, ମାନେ ସନ୍ଧ୍ୟା ମାନେ ଏବେ ହେଇଛେ 4ଟା। ଆରୁ ମୁଇଁ କିନି ଏଇଟା ଆସିଛେଁ, ଏଇଟା ଦେଖିପାରୁଥିବ ତମେ ମୁଇଁ କେନ୍ତିକେ ଆସିଛେଁ। ଏଇଟା ହେଲା ଆମର ଖଲାର ଘର। ଆରୁ ମୁଇଁ ଆସିଛେଁ ଆମର ଖଲା ଆଡ଼େ। ଆକ୍ଚୁଆଲି ଆଜି ମୁଇଁ ବୁଲି ନି ଆଇଲା, ମାନେ ମୁଇଁ ଆଜି ଗୋଟେ କାମରେ ଆସିଛେଁ। ଆକ୍ଚୁଆଲି ନା, କାଲ୍କି ମୋର୍ ଦାଦା ଆରୁ ମୋର୍ ଆଈ କାଲ୍କି ସେ ମୋର୍ ସାନ ନାନା ହରକେ ଗାଁ ଯିବେ। ତ କୁରକୁଟି ସେ ତୁଲି ଆସିଥିଲେ ବୋଲେ, ତ ଯେ ଉପରେ ଉପରେ ଅଛେ ବନ୍, ମାନେ ଟିକେ ଝଲ୍ଲା କି ଝିଲ୍ଲା ବସନ୍ ଯେ ସେଟା ଦେଇଛନ୍, ତ ଉପରେ ଉପରେ ସେ ଖେଟେ ନି ପାରଲା। ତ ଦୁରୁକ୍ ବଡ଼ା ତୁଲିକିନା ନେଇଛେ, ତ ମୋକେ କହେଲା ଯେ ଆରେ ନାନୀ, ତୁଲି ଆନିଦବୁ ବଏଲା। ତ ମୁଇଁ ଦେଖୁଛେଁ ଏତେ ଇଆଡ଼େ ହଲ୍ଦିଆ ରହିଛେଁ ଏଇଟା। ତ ମୋକେ କେତେକ୍ ମିଲବା ଯେ ବୋଲ, ତ ମୁଇଁ କେତେକ୍ ଡଗରେଇ ପାରବି ଯେ ତମମାନକେ ଭିଡ଼ିଓ ନେ ଦେଖାବି ନା। ତ ଫ୍ରେଣ୍ଡ, କେତେ ପରା ଡଗରେଇ ପାରବି ଯେ ଡଗରାମି। ଆରୁ ଭିଡ଼ିଓକେ ତମେ ଲାଷ୍ଟ ତକ୍ ଦେଖ, ନାଇଁ କଣ୍ଟିନ୍ୟୁ ଦେଖୁଥାଅ। ତ ଗାଇଜ୍, ମୁଇଁ ଏବେ ଡଗରେଇ ଯାଉଛେଁ। ଆଉ ଚାଲ, ଆମର କେତେଟା ଆମର ବୁନ୍ଦ ମାନେ ଅଛେ, ଚାଲ ମୁଇଁ ତମମାନକେ ଦେଖାମି, ଚାଲ ହେଲା। ତ ଫ୍ରେଣ୍ଡ, ଚାଲ, ଆମର ଘରେ କେତେଟା ବୁନ୍ଦ ଅଛେ, ତମମାନକେ ଫାଷ୍ଟ ଦେଖାସିଁ, ଚାଲ। ତ ଏଇଟା ଆମର କପା, ତମମାନକେ ତ ଦେଖେଇଛେଁ ନା, ଆର୍ ଗୋଟେ ଭିଡ଼ିଓରେ ବି ଦେଖ, ଏଇଟା ଆମର କପା ଚାଷ କରିଛନ୍ ଏନ। ଆର୍ ଦେଖ, ଏଇଟା ଗୋଟେ ବୁନ୍ଦ, ତ ଏଇଟା ଟିକେ ଛୋଟଟା ବୁନ୍ଦ ବୋଲ ତ। ଆରୁ ରହ, ମୁଇଁ ଆମର ସେଡ଼ୋ ଇନ କେଁ କରୁଛେ ଯେ, ସେଡ଼ୋ ଦେଖ, ଇନ ଆସ୍ଲା ଆର୍ କେଁ ହଉଛେ ଯେ, ଇନ ଦେଖ। ଇ ଗୋଟେ ଆସ୍ଲା, ଏଇଟା ପୁଲଗୋଦାନେ ଶୋଇଛେ ବୁଆ, କାଏଁ କରିଯାଇଛେ ଯେ, ବି ମୁଇଁ ବି ନି ଜାନେ। ମୋକେ ଦେଖଲା କି ଭାବୁଛେ ଯେନ୍ତି ହଉଛେ। ମୁଇଁ ନି ଆନିଦେବାର୍ ତୋକେ, ଦେଖୁଛ, ମୁଇଁ ଏଇଟା ଖୁରି ଧରିଛେଁ ଯେ କେନ୍ ଆନି ଦେଇଛେ ମୋକେ। ଯେ କେନ୍ ଆନି ଦେଇଛେ ମୋକେ ବୋଲଛି। ମୁଇଁ ଯେ ତୋକେ କେନ୍ଟା ଆନିଦେବି ବୁଆ, ଖୋଲା ପାଗି ହେଟା ବି। ଆର୍ ଦେଖ ଗାଇଜ୍, ଏଇଟା ଗୋଟେ ବୁନ୍ଦ ଅଛେ। ତ ଟିକେ ଆମ ଘରେ କେନ୍ତା ଖୁବ୍ ଫଲିଥିଲା ନା ଇତି, ତ ଆମର୍ ଘରକେ ବୁଲି ଆଇଲା ଲୋକମାନେ, ଆରୁ ଲୋକମାନେ ଗାଁ ଗାଁ ଆଇଲା ଲୋକମାନେ ଏଟା ତୁଲି ନଉଛନ୍ ବଲି ଟିକେ ସରି ଯାଉଛେ ନା, ନି ହେଲେ ତ ପୁରା ଖୁବ୍ ଥିଲା ନା, ପୁରା ଡେଲି ଡେଲି ଶାଗ୍ ରାନ୍ଧଲେ ବି ହେଇଯାଉଥିଲା, ବାହାରି ଯାଉଥିଲା। ତ ଏଇଟା ଗୋଟେ ବଡ଼ଟା ବୁନ୍ଦ ଅଛେ ନା। ଦେଖ ଗାଇଜ୍, ବଡ଼ଟା ବୁନ୍ଦ ଅଛେ ଏଟା। ତ ହେନ୍ତି ତ ଲୋକମାନେ ବୁଲି ବୁଲା ଆଇଲେ ମାଗୁଛନ୍ ନା, ତ ଟିକେ ସରି ଯାଉଛେ ନା ବୋଲ ତ। ଏନ୍ତା ନା ମାନେ ମାଗସନ୍ ନା ବୋଲ ତ ବୁଲି ବୁଲା ଆଇଲେ ଆମେ ବି ଏନ୍ତା। ଆଉ ଚାଲ, ଏଟା ଗୋଟେ ରାସ୍ତା ଗୋଟେ ବି ତ ଖତରା ହେଇଛେ। ଆରେ ଦେଖ, ହେଦେ ଇଆଡ଼େ ଗୋଟେ ବନ୍ଧ ଅଛେ। ମାନେ ଟୋଟାଲି ପାଞ୍ଚଟା କି ଛଅଟା ବନ୍ଧ ଅଛେ ଆମର୍ ନେ। ଆର୍ ହେଦେ ଇଆଡ଼େ ଗୋଟେ ଅଛେ। ଦେଖ, ଭଲସେ ଭିଡିଓରେ ତ ଜଣା ନି ପଡୁଥିବା ଫଲଟା ମାନେ ବୋଲ ତ। ମାନେ ପତର ଆରୁ ଫଲ୍ ତ ପୁରା ଗ୍ରୀନ୍ ଗ୍ରୀନ୍ ନା ଯେ। ଆର୍ ଦେଖ, ଆମର ହଲ୍ଦି ଚାଷ, ହଲ୍ଦି ବି ବଡ଼ ବଡ଼ ହେଲାନା। ଦେଖ ଏଇଟା କେତେ ସୁନ୍ଦର ଦିଶୁଛେ ନା ପୁରା, ସେ କଦଲୀ ପତ୍ର ବାଗି ତ ପୁରା ହେଇଛେ ଆରୁ ପୁରା ହଲ୍ଦି, କଞ୍ଚା ହଲ୍ଦି ଖୁବ୍ ଉପକାର, ଫେସ୍ ନେ ଲଗାଲେ ଭଲ୍ ବୋଲସନ୍। ମୁଇଁ ତ ନି ଲଗାବାର୍ ତା ବୋଲ ତ, ଶୁଖଲାଟା ଖାଲି ଲଗେଇଛେଁ କି ସେ କାଣା ନୁ ପିମ୍ପଲ୍ ହେଲେ ଲିମ୍ ଆଉ ହଲ୍ଦି ଲଗେଇଛେଁ। ଏଇଟା ଦେଖ, ପୁରା ଏଇଟା ତ ବର୍ଷେ କି 6 ମାସରେ ଏଇଟା କରସନ୍ କେ ହଲ୍ଦି କି, ହେନ୍ତି ବୋଲସନ୍ ବୋଲ ତ। ଏଇଟା ଖନେକ୍ ବାଇ କରସନ୍ ନାଇନ। ଆର୍ ଦେଖ, ଏଇଟା ଆମର କଭା ମାନେ ଇଆଡ଼ରଟା ଝୁରମୁରି କିନା ମରିଗଲା ନା ଫ୍ରେଣ୍ଡ। ତ ଗାଇସ୍, ତମମାନେ ଭିଡିଓରେ ରୁହ, ମୁଇଁ କେତେ ତୋଲୁଛେଁ ଯେ ତୁଲିକିନା ତମମାନକେ ଦେଖଉଛେଁ। ଦେଖ, ସୂର୍ଯ୍ୟ ବି ଅସ୍ତ ନି ହେବାର୍ ତା। ମାନେ ଆଜି ଗୋଟେ ଖତରା ହେଲା ଜାନସ ତ, ମାନେ ଟିକେ ବର୍ଷା ହେ ଆଉ ଟିକେ ଖରା ଦେ, ଟିକେ ବାଦଲ ଢାଙ୍କି। ଆଜି ହେନ୍ତି ଅକା ଦିନ କଟିଛେ ନା, 4 ବାଜି ଗଲା ନା। ମାନେ ପୁରା ବାଦଲ ଢାଙ୍କି ଦେ, ବର୍ଷା ହେଇଛେ ଆଉ ସନେକ୍ ଥିଲେ ଆର୍ ଖରା ଦେଇଦେ। ଦେଖ, ଏଇ ସୂର୍ଯ୍ୟ ଦେଖ। ତ ଭିଉ ଦେଖ, ଆଜିର ଭିଉ ଏନ୍ତି ଅଛେ। You, you. अरे, कहना क्या चाहते हो? ତ ଫ୍ରେଣ୍ଡ, ଦେଖ, ମୁଇଁ ଏତ୍କି କୁରକୁଟି ଡଗରି ପାରଲି, ଦେଖ। शाबाश बेटा। ମାନେ ଗୋଟେ ଗୋଟେ ଭିତରେ ଭିତରେ ପାଚି ବି ଯାଉଥିଲା ନା, ତ ପାଚିଲିଟାକେ ନେଇକିନା ଏଟା ଶୁଖେଇଥିବେ ମଝି ବୋଲ ତ। ମଝି ରୁପଲେ ବି ହେସି, ନାଇଁ ତ ଏ କୁରକୁଟିକେ ଚେରକେ ବି କୋଡ଼ିକିନା ରୁପସନ୍ ବୋଲ ତ। ତ ଦେଖ ଗାଇଜ୍, ମୁଇଁ ଏତ୍କି ଡଗରେଲି, ତ ମୋର୍ ଆଇ ବି ଏତ୍କି ନି ଥିଲା ନା, ତ ଏତ୍କି ହେଇଯିବା ନା। ତ ଦେଖ, ତାକର୍ ଘରେ ତ ଏନ୍ତି ନେଙ୍ଗେ ନା ଏନ୍ତି ବନ୍ଧ ମାନେ। ତ ଯାହର୍ ବି ନେଇ ଥେ, ଯେନ୍ତା ଶାଗ୍ ଡାଲ୍ ମାନେ ନେଇ ଥେ, ତ ସେଟା ଇଚ୍ଛା ଲାଗ୍ସି ନା ଖାଇବାର୍ ଲାଗି। ଏବେ ଆମର୍ ନେ ଯେନ୍ଟା ନେଙ୍ଗେ, ଏବେ ସପୋଜ୍ ଆମର୍ ଘରେ ଯଦି ଜାମ୍ ଗଛ୍ ନେଙ୍ଗେ ବେଲେ ଆମକେ ଜାମ୍ ଖାଇବାକେ ଇଚ୍ଛା ଲାଗ୍ଲା, ହେନ୍ତା ଭଲିଆ। ଥିଲା ଜିନିଷ୍ ଯେନ୍ଟା ଘରେ ଥିବା ସେଟା ଖାଇବାର୍ ଲାଗି ହେତ୍କି ଇଚ୍ଛା ନେଇ ଥେ ନା, ଯେନ୍ଟା ନେଇ ଥିବା ସେଟା ମନ୍ ଲାଗ୍ସି। ତ ହେନ୍ତି ପରା ଏଇଟା ବି ତ ନେଇ ଦେବେ ବୋଲ ତ। ଆର୍ ଏନ୍ତି ତ ଆମର୍ ଘରେ ଇ ବର୍ଷ କିଛି ବି ଚାଷ୍ ନେଇ କଲା ନା, ଚେର୍ ଡାଲ୍ କି କାଣା, ମାନେ ଭାଜି ଡାଲ୍ ମାନେ କରିଥିଲେ, ସେଟା କିରା ଖାଇଦେଲା ବୋଲ ତ। ନାଇଁ ରେ ନା, ନାଇଁ ରେ ନା। ମୁଇଁ ଏତ୍କି କୁରକୁରି ତୁଲିଛେଁ, ଆଉ ଏବେ ଟିକେ ପରେ ଗଲେ ମୁଇଁ ଘରକେ ଯିବି। ମାନେ ଏବେ ତ ଟାଇମ୍ ହେଇଛେ 5ଟା, ଟିକେ ଇଆଡ଼େ ଟିକେ ବୁଲାବୁଲି କରସି, ଆଉ ଯିବି ନା ବୋଲୁଛେଁ। ଦେଖ ଏଟା ରାସ୍ତା। ଏଟା ଚିରେ ମାନେ କେନ୍ତା ଉଡୁଛନ୍, ପୁରା ଚିଁ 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 କରସନ୍, କେତେ ମସ୍ତ କିନା ଦେଖୁଛ। ମାନେ ସନ୍ଧ୍ୟା ହେଲେ ପୁରା ଇଆଡ଼େ ଆଇଲେ ପୁରା ମଜା ଲାଗିଯାଇସି ନା। ପୁରା ମାନେ ପବନ ଆଇସି, ତାପରେ କେତେ ପ୍ରକାର ଚିରେ ମାନେ ଦେଖବ ତମେ। ଇ ଗଛ ତ ଆର୍ ନି କହନା। ଦେଖବ, ଦେଖ, ଇ ଗଛ ଯେନ୍ତା ବସିଛି ଯେ ପୁରା ଗନ୍ତି ହେଇଛି ନା। ଦେଖ, ଉଡ଼ିଗଲା, କେତେ ମସ୍ତ କିନା ଉଡ଼ି ଯାଉଛି। ଉଇ, ମସ୍ତ ଦିଶୁଛି, ୱାଓ। ଦେଖ, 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 ପୁରା ଦେଖ, ସିଆଡ଼େ ସୂର୍ଯ୍ୟ ବି ଅସ୍ତ ନାଇଁ ହେବାର୍ ତା, ପୁରା ମସ୍ତ ଦେଖାଯାଉଛି। ଦେଖ, ଇ ଗଛରୁ ସେ ଗଛ, ଇ ଗଛରୁ ସେ ଗଛ ପୁରା ଉଡ଼ି ବୁଲୁଛନ୍ ନା। ଦେଖ, ଚଢ଼େଇ ମାନେ। ଚଟିଆ କି କାଣା ବୋଲସନ୍ ଯେ, ଏଟା ମୁଇଁ ଜୁମ୍ କରିଦେଇଛେଁ ବୋଲେ ତ ନି ହେଲେ ସେଟା ଜଣା ନି ପଡ଼େ ନା। ତ ଗାଇଜ୍, ଏବେ ଟିକେ ମୁଇଁ ଇଆଡ଼େ ଟିକେ ବୁଲି ଯିମି। ମାନେ ଏବେ ତ 5 ବାଜୁଛେ, ଘରକେ ଗଲେ ହେଲେ କାଁ କରିବି ଏତ୍କି ବେଲେ? ମା ତ ରାନ୍ଧା ରୁନ୍ଧି ବି କରି ଦଉଛନ୍ ନା ବୋଲେ ତ। ତ ଏକଲା ତ ଟିକେ ବୋର୍ ବି ଲାଗ୍ସି ବୋଲେ ତ। ସେ ମୋର୍ ସିଷ୍ଟର୍ ଗୁଟେ ବି ମୋର୍ ଏଇଟା ଅଛେ, ସେ ଟିକେ ବୁଲାବୁଲି ଟିକେ ମାନେ ଘରେ ଏକା ସବୁବେଲେ ଥିସି। ଆଉ ଦେଖ, ଏଇଟା ଆମର ବନ୍ଧେ ପାନି ପୁନା ଉଠି ଗଲା ନା, ଦେଖୁଛ ଏଇଟା। ଦେଖ, ପୁରା ପାନି ତ ପୁରା ବର୍ଷା 2 ଦିନ ହେଲେ ବେଶୀ ଫୁଲ୍ ହେଇଯାଇସି। ବର୍ଷା ନାଇଁ ହେଲା ଯେ ଏଇଟା। ଦେଖ, ଇନର୍ ଭିଉ ବି ମସ୍ତ ଅଛେ ପୁରା। ପୁରା ଠିକ୍ ଅଛି ନା। ତ ଗାଇଜ୍, ଏଇଟା ମୁଇଁ ଆସିଛି ଆମର ମାନେ ବନ୍ଧ ବାଟେ, ଗୋଟେ ବନ୍ଧ, ତାପରେ ଆମର ଇଆଡ଼େ ତେନ୍ତୁଲି ଗଛ ଅଛି, ଆରୁ ଅଛେ ଗେଣ୍ଡୁ ଗଛ୍। ତମମାନକେ ମୁଇଁ କେନ୍ ଭିଡ଼ିଓ ନ ବି ଦେଖେଇଥିଲି। ये है हमारा ତେନ୍ତୁଳି ଗଛ୍। ଦେଖ, ଝାମ୍ପୁଡ଼ି ଝାମ୍ପୁଡ଼ି ହେଇଛେ ଦୁଇଟା। ତମମାନେ ତ ଯେନ୍ମାନେ ମୋର୍ ଭିଡ଼ିଓ ଦେଖସ, ସେମାନେ ଜାନିଥିବ, ପୁରା ଲାଗି ଲାଗି ଦୁଇଟା ତେନ୍ତୁଳି ଗଛ୍ ଅଟେ। ତ ଇ ଗଛ୍ ହେଲା ମିଠା ଲାଗ୍ସି, ମାନେ ମିଠା ବୋଇଲେ ତେନ୍ତୁଳି ତ ପୁରାପୁରି ମିଠା ନି ନା, ଟିକେ ଖଟା ମିଠା, ଖଟା। ଆଉ ଇ ଗଛ୍ ହେଲା ପୁରା ଖଟା, ଏଟା ଟିକେ ଖଟା ମିଠା। ତ ଦେଖ, ଇଆଡ଼ର ଭିଉ ଦେଖ, ମସ୍ତ ବନ୍ଧରେ ପାଣି ଅଛି। ଆଉ ଦେଖ, ଏଇଟା ଆମର ଧାନ ଚାଷ କରାଯାଇଛି ଡୋଲିରେ। ଆଉ ଚାଲ ଯିବା ଆମର କେନ୍ଦୁ ଗଛ ପାଖେ, କେନ୍ଦୁ କେଡ଼େ କେଡ଼େ ହେଲା ଦେଖିକିନା ଟିକେ ଆଏମା। ଯେତେବେଲେ ଇଆଡ଼େ ବୁଡ଼ି ଯାଇଛେ ନା, କେନ୍ଦୁ ଗଛ ଲଗ୍ ନି ଗଲେ ବି ମନ ଶାନ୍ତି ନି ହୁଏ। ତ ଆଇଛେ ନା ବେଲେ କେନ୍ଦୁ ଗଛ ପାଖେ ବି ଆସିଯିବି ନା। ରାସ୍ତା ଦେଖ ଆମର କେନ୍ତା ଅପତ୍ରା ହେଇଛେ। ତ ଇଏ ହେ ଆମର କେନ୍ଦୁ ଗଛ, ଦେଖ। କେନ୍ଦୁ ମାନେ ତ ଲଦି ହେଇଛେ, ମାନେ ଖୁବ୍ ବୁଢ଼ା ଗଛ ବୋଲ ତ ଇଟା, ମକଡ଼ିଆ ହେଇଗଲାନ, ଚଗଲେ ଭାଙ୍ଗି ଯାଏସି। ଖୁବ୍ ବଡ଼ଟା ଦେଖ, ବେଶୀ ବଡ଼ଟେ। ତ ତମମାନକେ କେନ୍ଦୁ ଟିକେ ଅନ୍ଧାର ଅନ୍ଧାର ଦିଶୁଥିବା, ମୁଇଁ ରୁହ ଦେଖେଇ ଦଉଛେ ଜୁମ୍ କରିକିନା। ଦେଖ, କେନ୍ଦୁ ପୁରା ଲଦି ହେଇଛେ, ଦେଖ କେନ୍ଦୁ ଦେଖ। ମାନେ ସିଆଡ଼େ ଟିକେ ଖରା ଫକ୍ସ ପଡୁଛେ, ଟିକେ ଜଣା ହେତ୍କି ନାଇଁ ପଡୁଥିବ ବୋଲେ ତ। ବାକି ଫଲିଛେ କେନ୍ଦୁ, ଜାଣିଛ। ତ ଦେଖ, ଇଆଡ଼େ ବି କପା ଚାଷ ମାନେ କରାକରି ଚାଲିଛେ ଏବେ। ଆରୁ ଏଟା ଆମର ରାସ୍ତା, ପିଚୁ ରାସ୍ତା ବୋଲସି ନା ନିକେ, ଆମର ଏନ୍ତି ଏକା ରାସ୍ତା ନା। ସବସେ ଭଲ୍ ରାସ୍ତା ଖୋଜବ ବୋଲେ ଇଟା ନା ଆମର। ଆରୁ ଖରାପ ରାସ୍ତା କେନ୍ଟା ତମମାନେ ଜାନିଛ ନା, ମୁଇଁ ଯେନ୍ ଆଡ଼େ କଲେଜ ଯାଏସିଁ ସେଟା। ଦେଖ, ଇଆଡ଼େ ବି କପା ଚାଷ ଚାଲିଛେ। ଦେଖ, ଏଟା ପୁରା ସିଆଡ଼େ ଲାଗି ଲାଗି ଯେତେ ଭଟା ଅଛେ ସବୁ ପୁରା ସେଟା କପା ଚାଷ ହେଇଛେ ନା। ଦେଖ, ପାହାଡ଼ ଦେଖ, ମସ୍ତ ଦେଖାଯାଉଛି ଦେଖ। ତ ଚଲୋ ଫ୍ରେଣ୍ଡ, ଘରକେ ଯିମି ନା ମୁଇଁ ଏବେ। ଦେଖୁଛ ତ ଗାଇସ୍, ଆମର ରାସ୍ତା କେନ୍ତା ଖାତରା ହେଇଛେ ଯେ ଦେଖୁଛ। ଏଇଲା ପୁଣି ଖାତରାଟା ଦେଖିଲି ଦେଖ, ମାନେ ଗଛ ଉପରେ ଗଛ ଚଗିଛି ଦେଖ, ଏଇଟା ଡିର୍ ଯାଇଛି। କାଁ ଡିର୍ ମା ଏଇଟା ମୁଇଁ ବି ନି ଜାନେ। ଫୁଲ୍ ଫୁଟୁଥିଲେ ଖାତରା ମସ୍ତ ଦିଶତା ଦେଖ। ଡିର୍ ଯାଇଛି ନେ, ଫୁଲ୍ ଫୁଟିଲେ ମାନେ କେତେ ବଢ଼ିଆ ଦିଶତା। ଅଜିବ୍ ଅଜିବ୍ ହେତେ ଡୁମା ଫୁଲ୍ ଫୁଟିଛି ଦେଖ, ଡୁମା ଫୁଲ୍। ଦେଖ, ଦେଖ, ଡୁମା ଫୁଲ୍ ଦେଖ। ତମର ଆଡ଼େ ଏଇଟାକେ କାଁ ବୋଲସ ଯେ ବୁଆ? ଆମର ଆଡ଼େ ଡୁମା ଫୁଲ୍ ବୋଲସ। ଡୁମା ଫୁଲ୍। କେଜାଣି ଛୁଇଁଲେ ଡୁମା ବାହାରି ବି ଥିବା ବୁଆ। ଏବେ ହେଇଗଲାନ 5:30, ଆଉ ଏବେ ମୁଇଁ ଘରକେ ଯିମି ନା। ତ ତମେମାନେ ଭାବୁଥିବ ଏତେବେଲ୍ ଇନ କାଁ କରୁଛି। ଆକ୍ଚୁଆଲି ନା, ମୋର୍ ଆଇକେ ମୁଇଁ ଜଗିଛି, ମୋର୍ ଆଇ କିନି ସେ ତ ଭମର କାଟି କରସି କେନ୍ତା। ତ ସେ ଇନ ଛୋଟା ଗଛ ଗୋଟେ ଅଛି କେନ୍ତା ଯେ ସେନ ଭାଙ୍ଗୁଛି। ତ ସେ ଆସଲେ କେନ୍ତି ଆମେ ସାଙ୍ଗେ ଯିମୁ ନା ବୋଲିକିନା ଏଇଟା ମୁଇଁ ଆମର ଦେଖ, ଏଇଟା ଆମର ଖଲେ ଘରେ ଏଇଟା ଶଗଡ଼ ଗାଡ଼ି ଉପରେ ବସିକେ ଜଗିଛେ। ତ ଫ୍ରେଣ୍ଡ, ଭିଡ଼ିଓକେ ମୁଇଁ ଏଇନା ଷ୍ଟପ୍ କରୁଛେ। ଭିଡ଼ିଓ ଭଲ ଲାଗିଥିଲେ ଭିଡ଼ିଓ ଗୋଟେ ଲାଇକ୍ କରବ, ସେୟାର କରବ, ଆର୍ ମୋ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆର୍ ଅଲ୍ ନୋଟିଫିକେସନ୍କେ ପ୍ରେସ୍ କରିଦେବ, ଯେତେବେଲେ ବି ମୋ ନୂଆ ଭିଡ଼ିଓ ଆସବା ତମେମାନେ ଦେଖିପାରବ। ରହୁଛି ଫ୍ରେଣ୍ଡ, ବାଏ ବାଏ।